ସ୍ୱାଗତ। ଆଜି ଆମେ ବନାମା ପଣସର ଗୁଟେ ନୂଆ ରେସିପିଟେ, ଯେନ୍ଟାକି ମାଂସ ଭଲି ଲାଗ୍ବା। ଆଉ ଇଟାକେ ଆପଣମାନେ ଭାତ୍, ରୁଟି, ପରଟା ସବୁଥିରେ ଖାଇପାରବେ। ଭିଡିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ବନାମା। ଆଉ ପଣସ ତରକାରୀ ବନାବାର୍ ଲାଗି ଇନୁ ମୁଇଁ ନେଇଛେଁ 200 ଗ୍ରାମର ପଣସ। ଇଟାକେ ଏଡ଼େ ସାଇଜରେ ହିଁ କାଟବେ, ଟିକେ ବଡ଼ ବଡ଼ ସାଇଜରେ, ଛୋଟ ଛୋଟ ସାଇଜରେ ନାଇଁ କାଟବେ। ଆଉ ଇଟାକେ ବନାବାର୍ ଲାଗି ପହେଲା ଆମେ ଗୁଟେ କରେଇରେ ପାଏନ୍ ଗରମ କରିନେମା। ଆଉ ପାଏନ୍ ଫୁଟିଗଲା ପରେ ସେଥିରେ ଟିକେ ନୁନ୍ ଦେଇନେମା। ତାର୍ ପରେ ଦେଇନେମା ଅଧା ଚାମୁଚ ହଲ୍ଦି। ଆଉ ଇଟାକେ ଭଲ୍ ହିସାବେ ଫୁଟି ଦେମା। ପାଏନ୍ ଆମର୍ ଭଲ୍ ହିସାବେ ଫୁଟିଗଲା, ତାର୍ ପରେ ଦେଇନେମା ଆମେ ଯେନ୍ ପଣସ କାଟିକରି ରଖିଥିମା ସେଟାକେ। ଗ୍ୟାସ୍ର ଫ୍ଲେମ୍କେ ଲୋ ଟୁ ମିଡ଼ିୟମ୍ରେ ରଖିକରି ଇଟାକେ ଆମେ 60ରୁ 70% ତକ୍ ସିଝାମା। ତ ଇଟାକେ କଭର୍ କରିନେମା ଆଉ ସିଝବାର୍ ଲାଗି ଛାଡ଼ିନେମା। ପଣସ ଆମର୍ ସିଝବାର୍ ଭିତରେ ଇନୁ ଗୁଟେ ଆମେ ମସଲାଟେ ବାହାର କରିନେମା। ମସଲା ପେଷ୍ଟ ବନାବାର୍ ଲାଗି ଇନୁ ନେଇଛେଁ ମୁଇଁ ଗୁଟେ ବଡ଼ ପିଆଜ୍ ଆଉ ଲେସୁନ୍ ଆଉ ଅଦା। ଇଟାକେ ଫାଇନ୍ ପେଷ୍ଟ କରି କରି ଗ୍ରାଇଣ୍ଡର ଜାର୍ରେ ବାଟି ଆନମା। ଆଲୁର ଚୋପାକେ ଛଣେଇ କରି ମିଡ଼ିୟମ୍ ସାଇଜର ଇନୁ ମୁଇଁ ଦୁଇଟା ଆଲୁ ନେଇଛେଁ, ଆଉ ଇଟାକେ ଟିକେ ବଡ଼ ବଡ଼ ସାଇଜରେ ହିଁ କାଟି ନେଇଛେଁ, ଯେନ୍ତା କି ଆପଣମାନେ ମାଂସରେ ପକାସନ୍ ସେନ୍ତା ଇନୁ ମୁଇଁ କାଟି ନେଇଛେଁ। ଇନୁ ମୁଇଁ ଦୁଇଟା ନେଇଛେଁ, ଆପଣମାନେ ଯଦି ଅଧିକା ଚାହେଁବେ ବେଲେ ଅଧିକା ବି ନେଇପାରବେ। ଆଉ ଦେଖୁନ୍, ପଣସ ଆମର୍ ସିଝିଗଲାନ। ଇହାଦେ ଇଟାକେ ଛାନି ଛାନି କରି ଏନ୍ତା ଗୁଟେ ପ୍ଲେଟ୍ରେ ଆମେ ଇଟାକେ ବାହାର କରିନେମା। ତାର୍ ପରେ ଗୁଟେ କରେଇରେ ତେଲ୍ ଗରମ କର୍ମା, 3ରୁ 4 ଚାମଚ। ଆଉ ସେଥିରେ ଆମେ ଦେଇନେମା ଯେନ୍ କାଟିକି ରଖିଥିମା ଆଲୁକେ, ସବୁକେ ଦେଇକରି ଇଟାକେ ଲୋ ଟୁ ହାଇ ଫ୍ଲେମ୍ରେ ପୁରା ଲାଲ୍ ହେବାର୍ ତକ୍ ଇଟାକେ ଭାଜି ନେମା, ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍। ଆଉ ଦେଖୁନ୍, ଆଲୁ ଆମର୍ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେଇଗଲା, ଇଟାକେ ଇହାଦେ ଗୁଟେ ପ୍ଲେଟ୍ରେ ବାହାର କରିନେମା। ତାର୍ ପରେ ଆମେ ସେହି ତେଲ୍ରେ ଯେନ୍ ପଣସ୍କେ ସିଝେଇକି ରଖିଥିଲା, ସେ ସବୁ ପଣସ୍କେ ହାଇ ଫ୍ଲେମ୍ରେ ଘାଣ୍ଟି ଘାଣ୍ଟି କରି ଇଟା ବି ଟିକେ ଲାଲ୍ ହେବାର୍ ତକ୍ ଇଟାକେ ବି ଭାଜି ନେମା। ଦେଖୁନ୍, ଏନ୍ତା ଉଲ୍ଟେ ଉଲ୍ଟେ ହିଁ ଇଟା ଭାଜବେ। ଆଉ ଦେଖୁନ୍, ଆଉ ଆମର୍ ପଣସର କଲର୍ ବି ଚେଞ୍ଜ ହେଇଗଲାନ, ଗୋଲ୍ଡେନ୍ ବ୍ରାଉନ୍ କଲର୍। ଇଟାକେ ଏନ୍ତା ଉଲ୍ଟେ ଉଲ୍ଟେ ସବୁକେ ଏନ୍ତା ଭାଜି ନେବେ। ପଣସ ବି ଆମର୍ ଭାଜି ହେଇଗଲା, ଇଟାକେ ଇହାଦେ ଗୁଟେ ପ୍ଲେଟ୍ରେ ଆମେ ବାହାର କରିନେମା। ସେହି କରେଇରେ ତେଲ୍ 2 ଚାମୁଚ ଦେଇକରି ଏଥି ଗୋଟା ଗରମ ମସଲା ଦେମା, ଗୁଟେ ଡାଲଚିନି, ଇଲାଚି ଆଉ ତେଜପତର ଆଉ ଗୋଲମରିଚ ଦୁଇଟା ଦେଇକରି ସବୁକେ ଶୁଖା ଖଡ଼ା ମସଲାକେ ପହେଲା ଟିକେ ଭାଜି ନେମା। ଡାଲଚିନି ଦେଲେ କଲର୍ଟା ଆମର୍ ପଲେଇ ଆସ୍ବା, ଏଥିଲାଗି ପହେଲା ଡାଲଚିନିକେ ଦେଇକରି ଭାଜି ନେମା। ଭାଜି ସାରିଲା ପରେ ଆମେ ଯେନ୍ କାଟିକରି ରଖିଥିମା ପିଆଜ୍, ସେଟାକେ ଫିର୍ ଏଥି ଦେଇନେମା। ଗୁଟେ ପିଆଜ୍କେ ଆମେ ମସଲା ବଟାରେ ୟୁଜ୍ କରିଥିଲା, ଆଉ ଗୁଟେ ପିଆଜ୍କେ ଆମେ ଏଥି ମସଲାରେ ୟୁଜ୍ କର୍ମା, ଏନ୍ତା ଛୋଟ୍ ଛୋଟ୍ କରି କାଟିକରି। ପିଆଜ୍କେ ବି ଆମେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ କଲର୍ ତକ୍ ଇଟାକେ ଏନ୍ତା ଭାଜି ନେମା। ପିଆଜ୍ର କଲର୍ ଆମର୍ ଚେଞ୍ଜ ହେଇଗଲା। ତାର୍ପରେ ସେଥିରେ ଦେଇନେମା ଆମେ ଲାଲ୍ ମିର୍ଚା ପାଉଡର୍, ତାର୍ପରେ ଦେଇନେମା ହଲ୍ଦି ପାଉଡର୍। ତାର୍ପରେ ଇଟାକେ ସବୁକେ ଆମେ ଭଲ୍ ହିସାବେ ମିକ୍ସ କରିନେମା। ମିକ୍ସ କରି ସାରିଲା ପରେ ଆମେ ସେଥିରେ ଦେଇନେମା ବାଟି କରି ଯେନ୍ ରଖିଥିମା ଅଦା, ଲେସୁନ୍, ପିଆଜ୍ର ପେଷ୍ଟ, ସେଟାକେ ଦେଇକରି ଭଲ୍ ହିସାବେ ଫିର୍ ସବୁ ମସଲାକେ ଆମେ ମିକ୍ସ କରିନେମା। ତାର୍ପରେ ଏଥିରେ ଆମେ ଦେଇନେମା 1 ଚାମୁଚ ଚିକେନ୍ ମସଲା ଆଉ 1 ଚାମୁଚ ଧନିଆ ପାଉଡର୍। ଚିକେନ୍ ମସଲା ଏଥିର୍ଲାଗି ଦେଲା ଯେ ଆମର୍ ତରକାରୀଟା ଚିକେନ୍ ଭଲିଆ ଟେଷ୍ଟ ଆସ୍ବା। ଆପଣମାନେ ଚାହେଲେ ଏଥି ମିଟ୍ ମସଲାର ବି ୟୁଜ୍ କରିପାରବେ, ବାକି ଚିକେନ୍ ଭଲିଆ ଲାଗ୍ବା ବୋଲି ସେଥିର୍ଲାଗି ଆମେ ଏଥିରେ ଚିକେନ୍ ମସଲାକେ ହିଁ ୟୁଜ୍ କର୍ମା। ଆଉ ଟିକେ ପାଏନ୍ ଦେଇକରି, ଆମର୍ ମସଲା ନାଇଁ ପୁଡ଼ବା ବୋଲି ସେଥିରେ ଟିକେ ପାଏନ୍ ଦେଇନେଲା। ପାଏନ୍ ଦେଇକରି ଇଟାକେ ଫିର୍ ଟିକେ ମିକ୍ସ କରିନେମା। ଆଉ ସବୁକେ ଫିର୍ ଭଲ୍ ହିସାବେ ମିକ୍ସ କରି କରି ମସଲାକେ ଆଉ ଟିକେ ଲାଲ୍ ହେବାର୍ ତକ୍ ଭାଜି ନେମା। ତେଲ୍ ଦେଖୁନ୍, ମସଲା ଆମର୍ ହେଇ ଆସ୍ଲାନ, ଉପରକେ ତେଲ୍ ବାହାରି ଆସ୍ଲାନ। ତାର୍ପରେ ଯେନ୍ ଆମେ ଭାଜି କରି ରଖିଥିମା ପଣସ୍, ସେଟାକେ ଦେଇନେମା। ପଣସ୍ ଆଉ ଆଲୁର ଯେନ୍ ଭଜା ହେଇ ରଖା ହେଇଥିଲା, ସେ ସବୁକେ ଦେଇକରି ଭଲ୍ ହିସାବେ ଇଟାକେ ପହେଲା ମିକ୍ସ କରିନେମା। ଆଉ ଏନ୍ତା ମିକ୍ସ କରି କରି ଯେନ୍ତା ମସଲା ଭିତରକେ ଭେଦି ଯିବା, ସେଥିର୍ଲାଗି ଇହାଦେ ଇଟାକେ ପାଏନ୍ ନାଇଁ ଦଉଁ, ଟିକେ ପରେ ଏଥିରେ ଆମେ ପାଏନ୍ ଦେଇନେମା। ତାରପରେ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇନେମା। ପହେଲା ଆମେ ପଣସ୍ଥି ନୁନ୍ ଦେଇଥିଲା, ହେଥିଲାଗି ଏଥି କମ୍ ଦେଲା। ଆପଣମାନେ ଦେଖିକରି ହିଁ ସେ ହିସାବରେ ଦେବେ। ତ ଇଟା ସବୁ ମିକ୍ସ ହେଇଗଲା। ଦେଖୁନ୍, ମସଲା ବି ସବୁ ପଣସର ଭିତରକେ ଭେଦିଗଲା। ତାରପରେ ଏଥି ଆମେ ଦେମା ଇହାଦେ ଗୁଟେ ଗିନା ବାଗିର୍ ହେବା ପେନ୍। ଇଟା ଆପଣମାନଙ୍କୁ ମୁଇଁ ପାଖୁ ଦେଖେଇ ନଉଛେଁ। ଦେଖୁନ୍, ଗୁଟେ ଗିନା ପେନ୍ ଦେଇକରି, ଥଣ୍ଡା ପେନ୍ ନାଇଁ ଦେବେ, ଗରମ ପେନ୍ ଦେବେ, ତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ବା। ଆଉ ଯଦି ଥଣ୍ଡା ପେନ୍ ଦେଲେ ଟେଷ୍ଟ ଟିକେ ବିଗିଡ଼ି ଯିବା। ତରକାରୀରେ ଗରମ ପେନ୍ ଦେବାର୍ ଲାଗି ଆପଣମାନେ ଚେଷ୍ଟା କରିବେ, ଥଣ୍ଡା ପେନ୍ ଦେଲେ ଟେଷ୍ଟ ହେତେ ନା ଆସେ। ଆଉ ଦେଖୁନ୍, ପେନ୍ ଦେଇ ସାରିଲା ପରେ ଇଟାକେ ଆମେ ଇହାଦେ ଟିକେ ଘାଣ୍ଟି କରି ଫୁଟବାର୍ ଲାଗି ଛାଡ଼ି ନେମା। ଆଉ ଇଟାକେ ଟିକେ ଢାପି ନେମା ଯେ ଆମର୍ ପେନ୍ଟା, ଦେଖୁନ୍, ଗରମ ପେନ୍ ଦେଇଥିଲା ବୋଲି ଜଲ୍ଦି ପେନ୍ଟା ଆମର୍ ଫୁଟିଗଲା। ଟିକେ ଢାପି ନେମା, ଆଲୁ ଆଉ ଯେନ୍ ପଣସ ଦେଇଥିମା ସେଟା ଟିକେ ଜଲ୍ଦି ସିଝିଯିବା। ଆଉ କଭର୍ କାଢ଼ି କରି ଦେଖଉଛେଁ ଆପଣମାନଙ୍କୁ କେନ୍ତା ଦିଶୁଛେ। ଦେଖୁନ୍, ଇନୁ ଆମର୍ ରେଡି ହେଇଗଲା ପଣସ ଆଲୁର ତରକାରୀ। ଭିଡ଼ିଓ ଯଦି ଭଲ୍ ଲାଗିଥିବା ରେସିପିଟା, ଗୁଟେ ଲାଇକ୍ କରବେ, ଆଉ ନୂଆ କରି ଚ୍ୟାନେଲ୍ରେ ଅଛନ୍ ବେଲେ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରବେ, ଯେ ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନେ ଦେଖିପାରବେ। ରହୁଛେଁ, ଜୁହାର, ଜୟ ମା ସମଲେଇ।